ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆପଣମାନେ ସେ ଭଲ୍ ଥିବେ। ମୁଇଁ ଲିଲି, ସୋନପୁର ବ୍ଲଗ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଚାଲୁନ୍ ନ୍ୟୁ ବ୍ଲଗ୍‌ଟା ଷ୍ଟାର୍ଟିଂ କର୍ମା। ତ ମୁଇଁ କାଣା କରୁଛେଁ ଦେଖୁନ୍ ଗାଇସ୍। ତ ମୁଇଁ ଇନ ମାଛ ଭାଜୁଥିଲି, ତ ଆଜି ମସଲା ଏଟା କଷିଥିଲି, ତାପରେ ମୁଇଁ ମାଛକେ ଦେଇଦେଲି, ତାପରେ ଏଟା ମାଛ ଝୋଳ ହେଇଗଲା ରେଡି। ତାପରେ ମୁଇଁ ମିଲ୍ମେକର୍ ବତୁରେଇଥିଲି। ଆଜି ମାଛ ରଖବାର୍ ମନ୍ ନି ଥାଇ, ତ ମିଲ୍ମେକର୍ ବତୁରେଇଥିଲି, ତ ମାଛଟା ମନ୍ ଲାଗଲା ବେଲେ ରଖି ପକାଲି। ଫିର୍ ଏଟା ମିଲ୍ମେକର୍‌ଟାକେ ଭାଜିଥିଲି ତେଲେ ତେଲେ। ତାପରେ ମସଲା ସାଙ୍ଗେ କଷିଥିଲି। ତାପରେ ଆମେ ଖାଇ ପିଇ ସାରଲୁ, ତାପରେ ବାହାରି ଆସଲୁ ବ୍ୟୁଟି ପାର୍ଲର। ତ ଏଇଟା ଆସଲୁ ଆମେ ସାଲିଭଟା। ତ ଆପଣମାନେ ପ୍ଲିଜ୍, ଇମାନଙ୍କର ବି ୟୁଟ୍ୟୁବ୍ ଚ୍ୟାନେଲ୍ଟି ଅଛେ, ସବସ୍କ୍ରାଇବ୍ କରିଦେବେ, ଆଉ ତୃପ୍ତି ବ୍ୟୁଟି ବ୍ଲଗ୍। ତ ଇମାନେ ସାଲିଭଟାର ଭାଉଜ, ବଢ଼ିଆ କରସନ୍ ସବୁ। ଆଉ ମୁଇଁ ଥ୍ରେଡ଼ିଂ କଲି ନିନି ବାଲ୍, ବାକି ଠାନେ ନିନି କେ ବାଲ୍ କାଟଲେ ବହୁତ ଖଚ ଖଚ ହେସି, ଆଉ ଭଣାରୀ ମାନଙ୍କର ସାଙ୍ଗେ କାଟଲେ ବହୁତ କାନ୍ଦସି। ଇନ ନି କାନ୍ଦି, ଟିକେ ତୁମ୍ ପରି ବସିଥିଲା, ଶାନ୍ତିରେ ବସିଥିଲା। ସେ ଭାବୁଥିଲା ବହୁତ ବଢ଼ିଆ କରୁଛନ୍ ବୋଲି, ତ ସେଥିଲାଗି ସେ ତୁମ୍ ପରି ବସିଥିଲା, କିଛି ନି କାନ୍ଦିଲା। ଏଥର ବାଲ୍ ଯେବେ ବି ବାଲ୍ କାଟବ କାନ୍ଦସି। ତାପରେ ଆମେ ଘରକୁ ପଳେଇ ଆସିଲୁ, ଆଉ ମଞ୍ଚୁରିଆନ୍ ଆଉ ଏଗ୍ ରୋଲ୍ ଆଣିଥିଲୁ, ତ ଦେଖିଲୁ ସେଟା। ତାପରେ ଆମେ ଖାଇଲି, ଏଗ୍ ରୋଲ୍ ଟିକେ ଖାଇଲି, ଆଉ ମତେ ବହୁତ ଭଲ ଲାଗଲା, ଟେଷ୍ଟି ଲାଗଲା। ତ ଜୟ ଜଗନ୍ନାଥ, ଭିଡ଼ିଓ ଏଣ୍ଡ କରୁଛେଁ।